ଦେଖୁନ୍, ଏଟା କପା ଗଛ୍। କପା ଗଛ୍ କେଁ ରୋଗ୍ ହେଇଛେ ଆଉ କେଁ ମେଡିସିନ୍ ଦେଲେ ଛାଡ଼ବା, ଏଟା ବତାବେ। ଦେଖୁନ୍ ଏଟା। ଦେଖୁନ୍, ଏଟା ଆମର୍ କପା ଗଛ୍। କାଣା ହେଇଛେ ଯେ, ଏଟା ସବୁ କେନ୍ତା ତୁଲବା ପଡ଼ବା, କେଁ କିରା ହେଇଛେ ଯେ। ଆଉ ଇଟା ଆମେ 2 ନମ୍ବର୍ ଥର କରୁଛୁଁ କପା ଚାଷ୍। ଘାଏ କପା ଚାଷ୍ କରିଥିନୁ ଯେ ଛୋଟ୍ ଛୋଟ୍ ଗଛ୍ କରିଥିଲା। ଆଉ ଆମେ ସେଥର କୁଡ଼ା ଦେଇ ନି ଜାନିଥେଇ କି କାଣା ହେଇଥିଲା ଯେ ଆମେ ବି ନି ଜାନି। ଆଉ ଏବେ ଗୁଟେ ଭିଟାମିନ୍ଟେ ଦିଆହେଲା, DAP ଦିଆହେଲା, ୟୁରିଆ ଦିଆହେଲା। ଆଉ ହାତେ ରଫାଥି କୁଡ଼ା ଦିଆହେଲା ଗୁଟେ ପୁର୍, ଆଉ ଥରେ କରବେଲେ ନଙ୍ଗଲ୍ଥି କର୍ନୁ। ଆଉ ଭଲ୍ ହେଇଛେ କି ନି ଯେ କହେବେ କମେଣ୍ଟରେ। ଆଉ ଇଟା କେଁ ରୋଗ୍ ଧରିଛେ ଯେ, ଏନ୍ତା ପତର୍ ଛିଡ଼ାସନ୍ କି କେନ୍ତା ଯେ, ମୁଇଁ ନୂଆ ନୂଆ ଛିଡ଼ଉଛେଁ, ମୁଇଁ ବି ନି ଜାନବାର୍। ତ ଶିଖି ଶିଖି କରି ଟିକେ ଚାଷ୍ କରୁଛେଁ ଇଥର। ମୁଇଁ ଏକ୍ଲା କରସିନ ଏକ୍ ପକେଟ୍କେ। ଟିକେ ହେଲ୍ପ କରି ଲାଗସନ୍ ଶାଶ୍ ଶଶୁର୍ ଟିକେ ଟିକେ। ଆଉ ଘରେ, ଆଉ ଜଣେ ତ ଘରେ ନିଥନ୍, ମୁଇଁ ସବୁ ଇଟା କରସି। ଘରେ ବସିଥିବାର ଅପେକ୍ଷା ଗୁଟେ ପକେଟ୍ ହେଲେ କରିଦଉଁ ଯେ ଖେତ୍କେ ଗଲେ ଏକ୍ସରସାଇଜ୍ ବି ହେବା। ଘରେ ଘରେ ବସି ଖାଇ ଖାଇ କରି ଏସିଡ଼ିଟି ଗ୍ୟାସ୍ ବି ହେଇଯାଉଛେ ବଏନି। ହେତାର୍ ଲାଗି ଇଟା ପକ୍ଟେ କରୁଛୁଁ ଯେ, ଟିକେ ଏକ୍ଲା କଲେ, ଜଲ୍ଦି ଜଲ୍ଦି କଲେ ଟିକେ କିଛି ବିଗିଡ଼ି ଯାଏସି। ଏକ୍ଲା କରଲେ, ହେତାର୍ ଲାଗି ଟିକେ କିଏ ଗୁଟେ ସାହାଯ୍ୟ କରି ଲାଗଲେ ଭଲ୍ ହେତା ବଲସିଁ ଯେ, ଆମର୍ ଘରେ ସାହାଯ୍ୟ ବି କରି ନି ଲାଗନ୍ ଲୋକ୍, କେତେ ରିକ୍ୱେଷ୍ଟ କଲେ ଯାଇକରି କରି ଲାଗସନ୍। 15 ଦିନ୍ କହେଲେ ଦିନେ ଶୁନସନ୍। ଆଉ ଲୋକକେ ଭୁତିଆର୍ ଖୋଜିଯିବ ଯେ ବି ନି ଆସନ୍। ମୁଇଁ ତ ଭଲ୍ କରି ଲୋକକେ ଭଲସେ ଚିହ୍ନବା ନି ତାର୍। ଆଉ କେନ୍ତା ହେଲେ ଆସବେ? ଆଉ ଯିଏ ପିଇବାର୍ ଖାଏବାର୍ ଲାଗି ଦେବା, ହେତାର୍ ନକେ ଆଏସନ୍ ଆଘ କାମ୍ କରି। ଆଉ ଯିଏ ପଏସା ଦେମି ଚାଲ, ଯେତେ ଟଙ୍କା ନେଇଥିବ, ନେଇଥିବ ବଏଲେ ହେମାନଙ୍କର୍ ନକେ ନାଇଁ ଆଏସନ୍ କାମ୍ କରି। ଏଟାକେ କିରା ଗୁଟେ, କିରା ହେଲାନ। ଦେଖ, କିରା ହେଇଗଲା। ପଲେଇ ଗଲା ହିଆଡ଼େ। ହେଟା ଏ ବାବା। କପାଥି ଲୋକ୍ କିରା ଚାପ୍ସି ବଲସନ୍ ଯେ, ସେଟା ସତେ କି ମିଛି? ଯେ ଯେ ଦେଖୁଛନ୍ ବଏଲେ କମେଣ୍ଟରେ କହେବେ। ମୋର୍ କପା କେନ୍ତା ହେଇଛେ ଯେ ବି କମେଣ୍ଟରେ କହେବେ। ଇଟା ସବୁ ଲଟା ବଛା ବୁଛି ସରେଇଦେନୁ। ଆଉ ଇଟା ମୁରକୁଟି ମୁରକୁଟି ହେଇଛେ ଯେ, ଇଟାକେ ଟିକେ ଇଟା ବେଶୀ ନି ହେବା, ପାଞ୍ଚ ଛଅଟା ଗଛ୍କେ ହେଇଛେ। ମେଡିସିନ୍ ଦେବାର୍ ପଡ଼ବା କି ଇଟା ଏନ୍ତା ମୁରକୁଟି ଦେଲେ ହେଇଯିବା ନା ଯେ। କହେବେ। ଆଉ ଆଏବା ବର୍ଷ ଆଉ ଟିକେ ଟ୍ରାଏ କର୍ମା। ଏଟା ଟିକେ କମ୍ ମେହନତ୍ ହେଇଗଲା, ଆଉ ଟିକେ ମେହନତ୍ କରବାର୍ ପଡ଼ବା, ଆଉ ଟିକେ ବଢ଼ିଆ ହେବା କପା। ଫଲ୍ ତ ଧରିଛେ, ହେଲେ କାଁ କରବେ, ଝଡ଼ି ଯିବା କି କେନ୍ତା ଯେ? ଧରିଛେ ତ ବେଶୀ। ମୋର୍ ଶଶୁର୍ ଗନୁଥିଲେ ଯେ 50-55ଟା ଲେଖା ଅଛେ କହୁଥିଲେ। କେତେ ଲେଖା ଅଛେ ଯେ? ମୋର୍ କାମ୍ ଟିକେ ସରୁ, ଖୁଟା ଖୁଟି ଟିକେ ସରୁ। ଆଉ ଦେଖ୍ମି ଗନି। ଏଟା ସବୁ ମୋର୍ କୁଟି ହେଇଛେ। ଦେଖୁନ୍, ଇଟା ଆମର୍ କପା ଗଛ୍। କାଣା ହେଇଛେ ଯେ, ଇଟା ସବୁକେ ଏନ୍ତା ତୁଲବା ପଡ଼ବା, କେଁ କିରା ହେଇଛେ ଯେ। ଆଉ ଇଟା ଆମେ ଦୁଇ ନମ୍ବର୍ ଥର କରୁଛୁଁ କପା ଚାଷ୍। ଘାଏ କପା ଚାଷ୍ କରିଥିନୁ ଯେ ଛୋଟ୍ ଛୋଟ୍ ଗଛ୍ କରିଥିଲା। ଆଉ ଆମେ ସେଥର କୁଡ଼ା ଦେଇ ନି ଜାନିଥେଇ କି କାଣା ହେଇଥିଲା ଯେ ଆମେ ବି ନି ଜାନି। ଆଉ ଏବେ ଗୁଟେ ଭିଟାମିନ୍ଟେ ଦିଆହେଲା, DAP ଦିଆହେଲା, ୟୁରିଆ ଦିଆହେଲା। ଆଉ ହାତେ ରଫାଥି କୁଡ଼ା ଦିଆହେଲା ଗୁଟେ ପୁର୍, ଆଉ ଥରେ କରବେଲେ ନଙ୍ଗଲ୍ଥି କର୍ନୁ। ଆଉ ଭଲ୍ ହେଇଛେ କି ନି ଯେ କହେବେ କମେଣ୍ଟରେ। ଆଉ ଇଟା କେଁ ରୋଗ୍ ଧରିଛେ ଯେ, ଏନ୍ତା ପତର୍ ଛିଡ଼ାସନ୍ କି କେନ୍ତା ଯେ, ମୁଇଁ ନୂଆ ନୂଆ ଛିଡ଼ଉଛେଁ, ମୁଇଁ ବି ନି ଜାନବାର୍। ତ ଶିଖି ଶିଖି କରି ଟିକେ ଚାଷ୍ କରୁଛେଁ ଇଥର। ମୁଇଁ ଏକ୍ଲା କରସିନ ଏକ୍ ପକେଟ୍କେ। ଟିକେ ହେଲ୍ପ କରି ଲାଗସନ୍ ଶାଶ୍ ଶଶୁର୍ ଟିକେ ଟିକେ। ଆଉ ଘରେ, ଆଉ ଜଣେ ତ ଘରେ ନିଥନ୍, ମୁଇଁ ସବୁ ଇଟା କରସି। ଘରେ ବସିଥିବାର ଅପେକ୍ଷା ଗୁଟେ ପକେଟ୍ ହେଲେ କରିଦଉଁ ଯେ ଖେତ୍କେ ଗଲେ ଏକ୍ସରସାଇଜ୍ ବି ହେବା। ଘରେ ଘରେ ବସି ଖାଇ ଖାଇ କରି ଏସିଡ଼ିଟି ଗ୍ୟାସ୍ ବି ହେଇଯାଉଛେ ବଇନି। ହେତାର୍ ଲାଗି ଇଟା ପକ୍ଟେ କରୁଛୁଁ ଯେ, ଟିକେ ଏକ୍ଲା କଲେ, ଜଲ୍ଦି ଜଲ୍ଦି କଲେ ଟିକେ କିଛି ବିଗିଡ଼ି ଯାଏସି। ଏକ୍ଲା କର୍ଲେ, ହେତାର୍ ଲାଗି ଟିକେ କିଏ ଗୁଟେ ସାହାଯ୍ୟ କରି ଲାଗଲେ ଭଲ୍ ହେତା ବଲସିଁ ଯେ, ଆମର୍ ଘରେ ସାହାଯ୍ୟ ବି କରି ନାଇଁ ଲାଗନ୍ ଲୋକ୍, କେତେ ରିକ୍ୱେଷ୍ଟ କଲେ ଯାଇକରି କରି ଲାଗସନ୍। 15 ଦିନ୍ କହେଲେ ଦିନେ ଶୁନସନ୍। ଆଉ ଲୋକକେ ଭୁତିଆର୍ ଖୋଜିଯିବ ଯେ ବି ନି ଆସନ୍। ମୁଇଁ ତ ଭଲ୍ କରି ଲୋକକେ ଭଲ୍ସେ ଚିହ୍ନବା ନି ତାର୍। ଆଉ କେନ୍ତା ହେଲେ ଆସ୍ବେ? ଆଉ ଯିଏ ପିଇବାର୍ ଖାଏବାର୍ ଲାଗି ଦେବା, ହେତାର୍ ନକେ ଆଏସନ୍ ଆଘ କାମ୍ କରି। ଆଉ ଯିଏ ପଏସା ଦେମି ଚାଲ, ଯେତେ ଟଙ୍କା ନେଇଥିବ ନେଇଥିବ ବଏଲେ ସେମାନଙ୍କର୍ ନକେ ନାଇଁ ଆଏସନ୍ କାମ୍ କରି। ଏଟା କାଏ କିରା ଗୁଟେ, କିରା ହେଲାନ। ଦେଖ, କିରା ହେଇଗଲା। ପଲେଇଗଲା ସିଆଡ଼େ। ଏ ବାବା। କପାଥି ଲୋକ୍ କିରା ଚାପ୍ସି ବଲସନ୍ ଯେ, ସେଟା ସତେ କି ମିଛି? ଯେ ଯେ ଦେଖୁଛନ୍ ବଏଲେ କମେଣ୍ଟରେ କହେବେ। ମୋର୍ କପା କେନ୍ତା ହେଇଛେ ଯେ ବି କମେଣ୍ଟରେ କହେବେ। ଇଟା ସବୁ ଲଟା ବଛା ବୁଛି ସରେଇଦେନୁ। ଆଉ ଇଟା ମୁରକୁଟି ହେଇଛେ ଯେ, ଇଟାକେ ଟିକେ ଇଟା ବେଶୀ ନି ହେବା, ପାଞ୍ଚ ଛଅଟା ଗଛ୍‌କେ ହେଇଛେ। ମେଡ଼ିସିନ୍ ଦେବା ପଡ଼ବା କି ଇଟା ଏନ୍ତା ମୁରକୁଟି ଦେଲେ ହେଇଯିବା ନା ଯେ କହେବେ। ଆଉ ଆଏବା ବର୍ଷ ଆଉ ଟିକେ ଟ୍ରାଏ କର୍ମା। ଏଟା ଟିକେ କମ୍ ମେହନତ୍ ହେଇଗଲା, ଆଉ ଟିକେ ମେହନତ୍ କରବାର୍ ପଡ଼ବା, ଆଉ ଟିକେ ବଢ଼ିଆଁ ହେବା କପା। ଫଲ୍ ତ ଧରିଛେ, ହେଲେ କାଁ କରବେ, ଝଡ଼ି ଯିବା କି କେନ୍ତା ଯେ? ଧରିଛେ ତ ବେଶୀ। ମୋର୍ ଶଶୁର୍ ଗନୁଥିଲେ ଯେ 50-55ଟା ଲେଖା ଅଛେ କହୁଥିଲେ। କେତେ ଲେଖା ଅଛେ ଯେ? ମୋର୍ କାମ୍ ଟିକେ ସରୁ, ଖୁଟା ଖୁଟି ଟିକେ ସରୁ। ଆଉ ଦେଖ୍ମି ଗନି। ଏଟା ସବୁ ମୁରକୁଟି ହେଇଛେ। ଦେଖୁନ୍, ଇଟା କପା ଗଛ୍। କପା ଗଛ୍ କେଁ ରୋଗ୍ ହେଇଛେ ଆଉ କେଁ ମେଡିସିନ୍ ଦେଲେ ଛାଡ଼ବା, ଇଟା ବତାବେ। ଦେଖୁନ୍ ଇଟା। ଦେଖୁନ୍, ଇଟା କେନ୍ତା ବଢ଼ଲ୍ ହେଇଛେ। ଦେଖୁନ୍, ଇଟା କେନ୍ତା ବଢ଼ଲ୍ ହେଇଛେ। ତମର୍ ଆଡ଼େ ଏନ୍ତା ବଢ଼ଲ୍ ହେସି କି ନି ହେଇ? ହେସି କି ନି ହୁଏ? ଦେଖୁନ୍, ଇଟା ସବୁ ବଢ଼ଲ୍ ଗଛ୍। ଇଟା ସବୁ ବଢ଼ଲ୍ ଗଛ୍। ସବୁ ବଢ଼ଲ୍ ଗଛ୍ ଇଟା। ଆଉ ବଢ଼ଲ୍ ହେଇଥିଲା, ଲୋକମାନେ ତୁଲି ତୁଲି ନେଇଗଲେନ। ଆଉ ଦେଖୁନ୍ ଇଟା। ଉପରେ। ଆଉ ଭିଡିଓ ଭଲ୍ ଲାଗିଥିଲେ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରବେ। ଘରକେ ପହଞ୍ଚି ଗଲିନ, ଖେତ୍କେ ଯାଇଥିଲି।